ଏ ନାନୀ। ହଁ। ବାପା ଘରକୁ କହି କରି, ହେ ଦାଦା ଘରକୁ ଆର୍ ତୁମର ଦିଅରକେ ଯଦି କଣ୍ଟ୍ରୋଲ ଥି ନାଇଁ ରଖଲେ, ବୁଝଲ ତ, ପୁରା ପି ପୁଆ କରି ପୁରା ପୋଡ଼ ବଲଦ ଲେଖେନ୍ କରି ଘେସୁରୁଥିବେ, ବୁଝଲ? ହଁ ରେ, ତୁଇ ଠିକ୍ କହୁଛୁ, ବାପା ଘରକୁ ମୁଇଁ କହେମି, ବୁଝଲୁ? ହଁ। ହଁ। ହଁ ପରେ, ବୁଝଲ ମା ମାନେ? ହଁ। ଇଟା ହଉଛେ ଖିଆ ପିଆ ପରବ। ଯଦି ପିଆ ଖିଆ ପରବ ମନାଲେ, ତାହେଲେ ଦେଖାଯିବା ପୁଷ୍ପୁନିଟା, ଅସଲ ପୁଷ୍ପୁନି ଆମର ଘରେ ହେବା କାଏଁ? ଇଥର ଜାଣା ତୁମେ ଜାନିଛ ନାଇଁ କେଁ? ପିଠା ପନା ଇତ୍ୟାଦି ଯଦି ବୁନା ବୁନି କର, ବୁଝଲ? ଠିକ୍ ଅଛେ ବାପା। ମୁଇଁ ଯାଉଛେଁ। ଏମାନେ ହାଟ ବାଟ ଘିନେ ବୋଲିଛ କାଲିର ଲାଗି? ହଁ, ଯାଇଛନ୍ ଯେ, ବଟେଇଛେଁ ତାହାକୁ। ହେଁ? ଯାଇଛନ୍। ତାହେଲେ ମୁଇଁ ଦେଖସି, କେତେ ଦୂରେ ନ କାଣା ହେଲେ ନ। ଏମାନଙ୍କୁ ନାଇଁ, ଆଇସାନୁ କଣ୍ଟ୍ରୋଲ ନାଇଁ କଲେ ନା ହୁଏ। କାଲ୍ କାଣା ହେଲେ ସବୁ ସର୍ବନାଶ ହେଇଯିବା। ବୁଝଲ? ହେଁ? ଏ ଦାଦା। କହ ଭାଇ। କୁକୁରାଟା ତୁମର ଘରେ ରଖବ କି ଆମର ଘରେ ରଖମି? ରଖିତା ତୁଇ। ସକାଲୁ ଇଟା ମରା କରା ତୁଇ କରବୁ ରେ ବାବୁ, ଲେକିନ୍ ମତେ ଇଦି ନାଇଁ ଘାଣ୍ଟବୁ। ମୁଇଁ ସବୁ କରମି ହେଲା। ଯେ ଶୁନ୍ ତ, ଯେ କାଲ୍ କେନ୍ତା କର୍ମା? କାଲ୍ କର୍ମା ବୋ। ଦଦା ବୋଲି ଅପସରୁଛୁ କେଁ ତୁଇ? କର୍ମା କାଲ୍। ସିଧା ସିଧା କହୁନ ବୋ ତୁଇ ଯେ ପିମା ଖାଏମା ବୋଲି। ଶୁନ୍ ତ। କହ। ଟଣ୍ଟି ତକ୍ ପିମା, ଲେକିନ୍ ରେ ବାବୁ, ତୁଇ ବେବଲେଇ ଫେବଲେଇ ଟିକେ ନାଇଁ ହେବୁ, ମୁଇଁ ଦେଖ ତତେ କହୁଛେଁ, ବାର ବାର ବାରମ୍ବାର କହୁଛେଁ, ହେଲା? ଆର୍ ଏନ୍ତା ବତରେ ପିମା ଯେ କିନି, ମାନେ କିଏ ଜାନି ନାଇଁ ପାରବାର୍ କଥା ଯେ ନାଇଁ କି ଆମେ ପିଉଛୁଁ ବୋଲି, ବୁଝଲୁ? ବେସ୍।